decision. Yellow nail polish. ହେଲା, ନା ପାଉଡର, ନା କିଛି, ଲିପଷ୍ଟିକ୍, ସିନ୍ଦୁର। ଯହ। ଏଟା କାଣା ହୋ, ଫିତା କେ? ଏନ୍ତା କା ପ୍ୟାର ଦଉଥ, ବୁଝଲ ତ? ଆସ ଗୋ। ତମର ପିଲା ନିକେ ଚାଲ। ଏଟା ଗୋଟେ ପ୍ରଡ୍ୟୁସର, ଡାଇରେକ୍ଟର, କ୍ୟାମେରାମ୍ୟାନ। ଖାଇବାର ନି, ସୋମବାର ମାନୁଛନ୍, ଫିର୍ ଭି ଧରା ହଉ ମୁଁକେ। କାଁ କରୁଛ ହୋ? ସବସେ ବେକାର ଡିସିଜନ, ୟେଲୋ ନେଲ୍ ପଲିଶ। ଦୀପ୍ତିକେ କଲ୍ କର ହୋ। ଦେଖ, ଏମାନଙ୍କର ଗୋଡ଼େ ବି ଲାଗି ଯାଇଛେ। ଦୀପ୍ତିକେ କଲ୍ କର ଯେ। ତ ଏଟା ଚିକେନ ବନା ଚାଲିଛେ। ଖୁସି ତ ତମେମାନେ ଜାନି ପାରୁଥିବ କେନ୍ ଖୁସି ନେ ଯେ। ଫେର୍ ଇଟା ଇଆଡ଼େ ଅଛେ ଡାଲି, ଦାଲ ତଡ଼କା ଗାଇଜ। ଫେର୍ ଅଛେ ଇଆଡ଼େ ଭାତ ଅଛେ ଏଟା। ଦେଖି ପାରୁଥିବ କେକ୍ ଇନେ ଅଛେ। ଇଟା କେନ୍ତା ଲାଗୁଛେ ହୋ? ତମରଟା ବି 10K ହେବା ନା ଏନ୍ତା ଲାଗୁଛେ। ମାନେ ବହୁତ ଏବେ କାନ୍ଦିଛନ୍, ହେଲେ ବି ହସବାର ଆକ୍ଟିଂ କରୁଛନ୍। କାଁ କାନ୍ଦି? ସୁଖେ ସୁଖେ। ଇଆଡ଼େ ଆମର ମ୍ୟାଚ୍ ଚାଲିଛେ, ବଟ୍ କଳାହାଣ୍ଡି ହ୍ୟାକର ଯିଏ କି ତାଙ୍କର ସିଷ୍ଟମ ବନାବେ। गाइस, देख सकते हो। ସାରଲ କାଁ ହୋ? କି କେତେ ବେଲ ଲାଗବା ତମକେ? सिंदूर बाकी है। ये लगाती हूँ, ये सिंदूर। ତମର ତ ମିରର ବି ସଫା ନାଇଁ ନା ହୋ। କେବେ ଗୁଟେ ହେଲେ ସଫା କର ତ। यहाँ पे मांग, अपना मांग खुद भरते हुए। କାଁ କରବ? କେନ୍ ଯେ ନାଇଁ ଜଣା ପଡ଼ବାର୍ କି? ଆର୍ ଏତ୍କି ଲଗାମି କେଁ? ପୁରା, ପୁରା, ପୁରା କି ନାଇଁ, ପୁରା ଇ ତକ୍ ଲଗାବାର କଥା ପୁରା। ହେଲା, ହେଲା, ଲଗାମା ସାବିତ୍ରୀ ବ୍ରତ ଦିନ। ନାଇଁ, ଓ ଲଗାସି ଯେ ଡ୍ରେସ୍ ଥି ଥୋଡ଼ି। ଗାଇସ୍ ମନକେ ଟିକେ କିଛି କହିଦିଅ, ଗାଇସ୍ ମନକେ ମାଙ୍ଗ ସବୁଦିନ ଭର ବଲ। କିଛି ହେଲା, ନା ପାଉଡର, ନା କିଛି, ଲିପଷ୍ଟିକ୍, ସିନ୍ଦୁର। ଯହ, ତମେ ତ ମାସକେ 10,000 ଟଙ୍କା ଖର୍ଚ୍ଚା କରଛ ତମର ମେକଅପ୍ ସାମାନ ଲାଗି। ତ ଗାଇସ୍, ଟିକେ ସାଇଡ୍ ହୁଅ, ମୁଇଁ ଦେଖାବାର ଲାଗି ଚାହୁଁଛେ। ଖାଲି ନେଲ୍ ପଲିଶ ଏକା ଅଛେ 50ଟା ଥିବା। ହଉ ଯାଉଛି, ଆର୍ ଅଛି ତାର। ରହ, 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 ଗାଇସ୍ ମନକେ ଟିକେ ଏ କିଛି ନାଇଁ ଲା। ଘୁଚ, ଘୁଚ, ଘୁଚ। ଏଟା ତ ସେ ପିନ୍ଧାଟା ନା ହୋ। ପିନ୍ଧଲା ଯେ ସବୁଦିନ ଗୁଟେ ଗୁଟେ ଜନମ କରମି। ଡ୍ରେସ୍। ଏଟା କାଣା ହୋ, ଫିତା କେ? ନାଇଁ ହୋ, ଫିତା ନାଇଁ ସେ। ରସି ହେ। ଦେଖା ହୋ। ବାନ୍ଧ ହୋ। କାଁ ହେଲା ଯେ ବାନ୍ଧ? ଆରେ ୟାର ଭଲ୍ଟୁ, ଭଲ୍ଟୁ, ଏଟା କାଣା ଚୁରେଇ କରି ଖାଉଛ ରେ? ହାଇ ବୋଲ, ହାଇ, ହାଇ। କହ କିଛି ଗୋଟେ। ମାନେ ଯେତେ ଯେନ୍ ହିସାବେ ପ୍ୟାର୍ ଦେଇଥିଲେ, ତ ଆମରଟା ବହୁତ ଗୁଟେ ଦିନ ଏକା ତାମାନେ ଏତେ ଭାଇରାଲ ହେଇଗଲା ଯେ ନି କହନା, 7 ମିଲିୟନ ପୁରା ପହଞ୍ଚି ଗଲା। ତ ସେନର୍ ଲାଗି ଫଲୋଅର୍ସ ବି ତାମାନେ ପୁରା ତାମାନେ 8000ରୁ ଡାଇରେକ୍ଟ 11K କେ ଟ୍ରାନ୍ସଫର। ଟ୍ରାନ୍ସଫର ହେଲା, ତାମାନେ ଡେଗେଇ ଦେଲା, ଜାଣା ବି ମନେ ନି ପଡ଼ବାର୍ ୱାର୍ଡ। ତ ହାଇ ଜମ୍ପ କରିଛେ। ତ ହେନର୍ ଲାଗି ଆପଣମାନକେ ବହୁତ ବହୁତ ଧନ୍ୟବାଦ। ଏନ୍ତା ଏକା ପ୍ୟାର୍ ଦଉଥନ୍, ଜଲ୍ଦି ଜଲ୍ଦି 100K ପହଞ୍ଚେଇ ଦିଅନ୍। ଆଉ ୟୁଟ୍ୟୁବରେ ବି ଯାଇକରି ସବସ୍କ୍ରାଇବ୍ କରବେ। ମାନିକତା ଦେଶୀ ତଡ଼କା। ତମେ ତ ଦେଖୁଛ, ଏତେ ସାରା ପ୍ୟାର ଦେବାର ଲାଗି thank you so much. ଏଟା ଇ କେକ୍ ଆମର ଲାଗି ନାଇଁ, ଆମର ଦୁଇ ଜଣଙ୍କର ଲାଗି ନାଇଁ, ସେଟା ତମର ଲାଗି। ଏଟା ତମର କେକ୍ ଭାବି ନିଅ ନା, ଏନା କାଣା ଅଛି? ତମରଟା ଯେନ୍ଟା, ଆମରଟା ସେଟା। ହଁ। ଆମେ ଖାଇଲେ ତମର ପେଟ୍ ପୁରବା ଆରୁ ନାଇଁ କଣ? ହଏ। ତମେ ଖାଇଲେ ଥୋଡ଼ି ନା। ପେଟ୍ ପୁରା। ଖାଲି ଫଟାଅ, ଫଟାଅ। ଆର୍ ତମେ ଭିଡିଓ ଦେଖିଲେ ଆମର ପେଟ୍ ପୁରବା। ଆର୍ ତମେ ଭିଡିଓ ଦେଖିଲେ ଆମର ପେଟ୍ ପୁରବା, ସତେ ଗାଇସ୍। ହଏ। ଆଉ ଏନ୍ତା ଏକା ଭିଡିଓ ଦେଖୁଥ ଆର୍ ବହୁତ ମାତ୍ରାରେ ତାମାନେ ସେୟାର କର ଆଉ ବହୁତ ତାମାନେ ଲଭ୍ ଦିଅ। ଏନ୍ତା ଭିଡିଓ ଆମେ ସବକନୁ ବେଷ୍ଟ କରବା ଲାଗି ଟ୍ରାଏ କରସୁଁ। କେନ୍ଟା ଖରାପ ବି ହେଇଯାଏସି, ବାକି ଖରାପ ଭିଡିଓ କେ ବି ପ୍ୟାର ଦବ। ଆଉ ସଦାବେଲେ ଏନ୍ତା ବେଷ୍ଟ କରମୁ ଆମେ। କ୍ୟାମେରାମ୍ୟାନ ମାନେ ଅଛନ୍, ଡାଇରେକ୍ଟର ଅଛି। ପାର୍ଟି ହେବା, ଏବେ ପାର୍ଟି, ଚିକେନ ପାର୍ଟି ହେବା, ବିରିୟାନୀ। ଏବେ ଆମେ ଚିକେନ ଫିକେନ, ବିରିୟାନୀ ଫିରିୟାନୀ ବନେଇଛୁଁ, ବେଶୀ ଦେଖାମୁ ଆଉ। ହେଲା କେଁ? ସେମାନେ, ହଁ, ଚାଲ। ଚାଲ। ଗାନା ଟିକେ ସେ। ତମେ ରିଲ୍ସ କରୁଛ ତ? ଗାନା ବଜାଅ ଟିକେ। ଇଟା ଠିକ୍ ଥିବା ନା କେଁ? କି ସମ୍ବଲପୁରୀ ଲଗାମ? ବାହାରି କାଞ୍ଚନ ତାର କାଣା ହେଇଗଲା। ମୋରଟା ହୋ। ଓଏ, କାଞ୍ଚନ ଦଉଛ, ମୁଇଁ କାଟୁଛି। କାଟି ଦିଅ ତମର। ଏନ୍ତା କରି କାଟବ। ହଁ, ହୋ। ଗାଇସ୍, ଇଟା ତମର ମାନକର୍ ଲାଗି। ଟିକେ ଅଛେ, ବାକି ଟିକେ ବହୁତ। ଏଟା ତମର ମାନକର୍ ଲାଗି ଗାଇସ୍, ଏତେ ସାରା ପ୍ୟାର ଦେଇଛ ଯେହେତୁ, ଏନ୍ତା ଏକା ପ୍ୟାର ଦଉଥ, ବୁଝଲ ତ? ତମର ଲାଗି ମୁଁ ଖାଇଦେଲି। ଆରାମ ସେ ବସି। ରିଙ୍କୁ। ଯାଅ, ଭିଡିଓ ବନାଅ। ଭିଡିଓ ବନାଅ, ଯାଅ ନା। ଧର। ଧର ତ। ଆରେ ଆକାଶ, ଏଟାକେ ମୋବାଇଲ ଦେ। ବେଷ୍ଟ ଲାଗୁଛେ ଯେ, ବେଷ୍ଟ। ହଁ, ଲଗେଇ ଦେ, ଲଗେଇ ଦେ। ନାଇଁ ବନି ଯେ। ନାଇଁ। ସାନ ମୋବାଇଲ ଧରବୁ ଯା। ଦେଖ। ଆସ ଆଗୋ। Special guest appearance. ଆସ ଗୋ। ତମର ପିଲା ନିକେ ଚାଲ। 150। ହଁ? 150। ତ ଆମ୍ମା ଆସଲା କେ 150 ହେଇଛେ। ଆମ୍ମା ଆସଲା କେ 150। ଆସ, ବସ। ବସ। ଆମର ମେନ୍ କିରଦାର। ବସ। ବସ ଆଗୋ, ମମି। କେକ୍ ଖୁଏଇ ଦିଅ ହୋ। ବସ ଗୋ। ଟିଭି ନା ଦେଖଲେ ଭଲ୍ ନାଇଁ ଦିସଲେ ଲୋକ୍ କାଁ ବୋଲବେ। क्या बात है सर, क्या बात है सर, क्या बात, ये बात है। अरे सर। କିଛି ନାଇଁ ବୋଲବୋ ଗାଇଜ୍, ହାଁ? ଟିକେ ଖାଇବ, ଟିକେ। ଜାନି ହଉଛେ ନା କେରେ? କହିଲେ ହେଲେ କାଁ ବୋଲବୋ? ଟିକେ, ଟିକେ। ଖା ଲୋ। ଆରେ ଖାଇଦିଅ। ତମ ବଡ ପୁଅ ଖୁଆଉଛନ୍ତି, ଖାଇଦିଅ। ଆରେ ଖାଅ। ଖାଅ ଗୋ ଟିକେ। ଖାଅ ଲୋ। ତୁ ଯଦି ନ ଖାଇଲେ ମୁଁ ଖାଇଦେବି, କିଛି ଖରାପ ଭାବବାର ନାହିଁ। ଭାତ, ଦାଲ, ଚିକେନ। କେତେ ତମକେ କମ୍ ଦେମି କେନ୍? କେନ୍ ଖୁସି ନେ ଏଇଟା କରିଛ ଏଇଟା? ଏଟା ତମର 10K ପୁରଲା ଯେ। କମ୍ କମ୍ ଦିଅ। ଯେ ଖେଇବା ତାକେ ଆର୍ ଥରେ ଦେବ। ଖାଦ୍ୟ ନଷ୍ଟ କରବାରଟା ଭଲ୍ ନାଇଁ ସେ। ତମର ଏନ୍ତା ଲୋକ୍, ତମେ ଆନସ ଆର୍ ଯେନ୍ତା ଫିକି ଦେସ। ମୁଇଁ ଖାଏସି ସବୁ, ତମେ ଫିକସ। ଆର୍ ଦେଖ ଗାଇସ୍, ଏଟା ତାମାନେ ଏନ୍ତା ଅବସ୍ଥା କରି କରି ରଖିଛନ୍। ମୁଇଁ ରଖିଛେଁ। ଏଟା ହେଲା କିଚେନ ର ଅବସ୍ଥା। ମୁଇଁ ରଖିଛେଁ। तेरा बाप यहाँ छोड़कर गया था कि तेरी माँ? ଆରେ ଗୁଟେ ନେ ଦିଅ ନା ହୋ। ଏଟା ପିଲାମାନେ ଆମେ ଗୁଟେ ନେ। ଏଟା ହେଲା କାଁ ଡାଲି ହୋ? ଡାଲ ଫ୍ରାଏ। ଡାଲ ଫ୍ରାଏ। ଏଟା ହେଲା ଦେଶୀ କାନ୍ଦୁଲ ଡାଲି। ଏନ୍ତା ଦିଶି ଗଲା ନା? ଗରମ। ଏକ୍ଚୁଆଲି ଅଲଗା ଦିଶୁଛେ, ଫଟୋରେ ଅଲଗା। ଆଉ ଏଇଟା ହେଲା ଚିକେନ କଷା। ଏଟା କେନ୍ତା ଦିଶୁଛେ? ଏଇଟା ବି ଏନ୍ତା ଦିଶୁଛେ। ଏକ୍ଚୁଆଲି ଭଲ୍ ଦିଶୁଛେ ଗାଇସ୍। ଏଟା ବାହାରେ ଗଲା ପରେ ବହୁତ ଭଲ୍ ଦିଶବା ଆଉ ଥରେ। ଚଲୋ। ଆନି ଆସ, ଆନି ଆସ। ଆକାଶ। ଆକାଶ। ଆକାଶର ନାଁ ପ୍ରେଜେଣ୍ଟ, ପ୍ରେଜେଣ୍ଟ। ପେନ୍ ନାଇଁ ବୋଲ, କାଇଁ ଗଲେ? ତୋର ଭାତ ଶାଗ ନେଇ କରି ଯା ତୁଇ। ତୋର ବ୍ରଣ ଗୁଟେ କେଡ଼େଟା ହେଇଛେ, ସେ ଇଆଡ଼ୁ ପୁରା ଏଡ଼େ ଦିଶୁଛେ, ଗୁଟେ ଭାତ ସାଇଡ୍। ଚଲୋ, ଚଲୋ, ସାନ। କହିଦେମି କେଁ? ପତର ବି ଦେସୁଁ ଆମେ। ତମେ ଦେଖ ନା କେତେ ଖାଇବ। ବଡ଼, ବଡ଼। ଆରେ ରିଙ୍କୁ ଡ୍ୟାନ୍ସର। ରିଙ୍କୁ ଡ୍ୟାନ୍ସର। ଉଲ୍ଟି। ତମକେ ମିର୍ଚା ଦେଇଛେଁ ଜାନି କରି। ଚଲୋ। ଇଛାନ୍ ଖାଇବ ତମେ। ମୋର୍ ଲାଗି ନାଇଁ ବଡ଼େ, ଇନେ ବସ ନା, ଇନେ ବସ ନା। ଦେମି ହୋ, ଆର୍ ଥରେ ନି ଦିଆ। ତମେ ଖାଅ ଫେର୍। ତମେ ଚିକେନ ଖାଅ ଫେର୍। କତରା ସେ କାଣା ନାଇଁ ଦେସନ୍ କେଁ? କାମ କରି ସାରଲା ପରେ ସେ ନାଇଁ ଖାଇସନ୍। ପ୍ରଡ୍ୟୁସର, ଡାଇରେକ୍ଟର ଆଉ ଏଟା ଏଟା ଗୋଟେ ପ୍ରଡ୍ୟୁସର, ଡାଇରେକ୍ଟର, କ୍ୟାମେରାମ୍ୟାନ, କୋରିଓଗ୍ରାଫର। ଚାଲ ହୋ ସଜନୀ। ଖାଇବାର ନି, ସୋମବାର ମାନୁଛନ୍, ଫିର୍ ବି ଧରା ହବ ମୁଁକେ। ଦିଅ। ଭିଡିଓରେ ଆସବି। ଧର। ଖାଇବ ବେଲ୍। ହେନ୍ତା ଦିଶୁଥିଲା ବାହାରେ, ଏବେ ଇହାଦେ ଏନ୍ତା ଦିଶୁଛେ। ଦେଖିପାର ଡିଫରେନ୍ସ ବିଟୱିନ୍। କାଁ ହେଲା, କାଁ ହେଲା, କାଁ ହେଲା? ଖାଇଚାଲ, ଖାଇଚାଲ। ଦେଖି କରି ଚୁପ୍ ଗିଲି ଦଉଛେ ରେ। ପାଣି ଦେବି କେନ୍ତି? ନିଅ, ପାଣି ନିଅ। ଥଣ୍ଡା ପେନ୍ ଆଣ। ଥଣ୍ଡା ପେନ୍ ଫ୍ରିଜରେ ନାଇଁ ନା। ମିକ୍ସଚର ସାଙ୍ଗେ ଭାତ ଖାଉଛନ୍ ଗାଇସ୍। ଦେମି ହୋ, ନି ଗୁଟେ ଦେମି କେଁ, ସବକେ ଦେମି। ଥଣ୍ଡା ପେନ୍ କିଆ ହେ? ପିଅ, ଥଣ୍ଡା ପାନି ନା। ତମେ ପିଅ ହୋ। ଥଣ୍ଡା ପାନି ଦେଖୁଛେଁ। ଥଣ୍ଡା। ବଡ଼, ବଡ଼ ରଖିଥିଲ। ଥଣ୍ଡା ହେଇଯାଇଛେ ବୋଲେ ନାଇଁ ଭରବାର ହୋ। ବସିକରି ଖ। ଚିକେନ କେନ୍ତା ଲାଗୁଛେ? ଚିକେନ କେନ୍ତା ଲାଗୁଛେ? ମୁଇଁ ତ ରାନ୍ଧିଛେଁ, ମୁଇଁ କେନ୍ତା ଲାଗୁଛେ ବୋଲି କହିବି। ମୁଇଁ ରାନ୍ଧିଛେଁ। ହଁ, ନିକଲା ରାନ୍ଧ। ଆହା, ପୁରା ଇଛନ୍ ସପୁରୀ ଦେଖୁଛନ୍, ମୁଇଁ ଖାଇମି ବୋଲି। ଲାଲ ବି ଥିବୁ ଜୁମର, ମାନେ ସୋମବାର। ଇଏ ମା ତ ଜାଗା ଡଷ୍ଟବିନ ପାଖେ କହୁଛ। କେକ୍ ତ ପୂଜିଆ ତ କମ୍ ସେ କମ୍। ମୁଇଁ କା କିରିଆ ପାରମି?